ଗୁଟେ ଆମର୍ ଜିଲ୍ଲା ଭିତ୍ତିକ ନିଯୁକ୍ତି। ଆପଣମାନେ ଦେଖିଥିବେ କି ଇହାଦେ ବରଗଡ଼ ଜିଲ୍ଲାରେ ଯେନ୍ଟା କି ଆମର୍ ତିନିଟା ଦାବି ନେଇକରି ମୁଖ୍ୟ ଆମର୍ କୋଶଲ ସେନା ଆଜି କଲେକ୍ଟର ଆଜ୍ଞାକୁ ଗୁଟେ ମେମୋରାଣ୍ଡମ୍ ଦେବାର୍ ଲାଗି ଆସିଛୁ। ଯେନ୍ଟା ହେଲା ପହେଲା ମୁଦ୍ଦା, ପଦମପୁର ଜିଲ୍ଲାରେ ଗୁଟେ ଦର୍ଶନୀୟ ସ୍ଥାନ ଅଛେ, ଯେନ୍ଟା କି ଦେବଦର୍ହା। ଦେବଦର୍ହାକେ ଆମର୍ ନାହେଲା ବିଲ 4-5 କିଲୋମିଟର ଗୁଟେ ରାସ୍ତା ନାଇନ। ରାସ୍ତା ଅଛେ, ଲେକିନ୍ ରାସ୍ତା ନିର୍ମାଣ ନାଇଁ ହେଇ। ଆର୍ ଯେ ଦେବଦର୍ହାରେ ଯେନ୍ ଉନ୍ନତିକରଣ କାମ ହେଇଛେ, ସେ ଉନ୍ନତିକରଣ କାମ ଲାଗି ଆମର୍ କେନ୍ଟା ଫାଟି ଗଲାନ, କେନ୍ଟା କାଣା ହେଇଗଲାନ, ଯେନ୍ଟା ଉନ୍ନତିକରଣ ହେଇଛେ, ସେଟା ତାର୍ ମାନେ ଉନ୍ନତିକରଣ ବାଗି ନାଇଁ ଦିଶବା। ତ ସେଥିର୍ ଲାଗି ଆମେ ଗୁଟେ ମେମୋରାଣ୍ଡମ୍ ଆନିଛୁଁ ଆମର୍ କଲେକ୍ଟର ଆଜ୍ଞାକୁ ଦେବାର୍ ଲାଗି। ଆଉ ତାର୍ ସାଙ୍ଗେ ହେଲା 2 ନମ୍ବର ଗୁଟେ ତିନିଟା ଦଫା ଯେନ୍ଟା ଅଛେ, 2 ନମ୍ବର ହେଲା ଆମର୍ ଗୁଟେ ଆମର୍ ଜିଲ୍ଲା ଭିତ୍ତିକ ନିଯୁକ୍ତି, ଯେନ୍ଟା କି 70%, ତାର୍ ମାନେ ଆମର୍ ବରଗଡ଼ ଜିଲ୍ଲାରେ ବେଶୀ ମାତ୍ରାରେ ଯେନ୍ଟା କି ସବୁ ଚିନି ମିଲ୍ ହେଲା, ସୂତା ମିଲ୍ ହେଲା, ସିମେଣ୍ଟ ମିଲ୍ ହେଲା, ଇ ଜିନିଷ୍ ସବୁ ଥାଇ କରି ବିଲ ଆମର୍ ଇ ଅଞ୍ଚଳର ପିଲାମାନେ ଯେନ୍ଟା କି ଦାଦନ ଯାଉଛନ୍ କି କେନ୍ସି ଜାଗାକେ ଯାଉଛନ୍, ଆଉ ସେନ ଯାଇକରି ତାକର୍ କାମ୍ ଧାମ୍ ମାନେ କରୁଛନ୍। ଲେକିନ୍ ଆମର୍ ଇନ ସବୁ ଲୋକ୍ ଥାଇ କରି ବିଲ, ଇଞ୍ଜିନିୟର ଥାଇ କରି, ଆମର୍ ଇନ ଆଇଟିଆଇ ଥାଇ କରି, ସବୁ ଲୋକ୍ ଥାଇ କରି ବିଲ ଆମର୍ ଇନ ଯେନ୍ଟା କି ପିଲାମାନେ ଚାକିରି ନାଇଁ ପାଇ ପାରବା। ସେଥିର୍ ଲାଗି ଗୁଟେ ଦୁଃଖର କଥା ହେ। ଲେକିନ୍ ଆମର୍ ଇନ ଗୁଟେ ବିପିସିଏଲ ଯେନ୍ଟା କି ଇହାଦେ ଗୁଟେ ନିର୍ମାଣ ହେଇଛେ ଗୁଟେ, ତ ସେନ ଇହାଦେ ଦେଖବାର୍ କେ ଗଲେ ଯେନ୍ଟା କି ଆମର୍ ବେଶୀ, ଯେନ୍ଟା କି ହେଲା ବିହାରୀ, ବଙ୍ଗାଲୀ, ଇ ଲୋକ୍ ମାନେ ଯାଇକରି ସେନ କାମ୍ ମାନେ କରୁଛନ୍, ଆର୍ ଆମର୍ ଇଆଡ଼ର ପିଲାମାନେ ଯେନ୍ଟା କି ବେକାରୀ ହେଇକରି ବୁଲୁଛନ୍। ତ ସେଥିର୍ ଲାଗି ଆମେ ଗୁଟେ କଲେକ୍ଟର ଆଜ୍ଞାକୁ ଗୁଟେ ମେମୋରାଣ୍ଡମ୍ ଦେବାର୍ ଲାଗି ଆସିଛୁଁ। ଆଉ 3 ନମ୍ବର ହେଲା ଆମର୍ ନିଶା ଦ୍ରବ୍ୟ ଲାଗି। ନିଶା ଦ୍ରବ୍ୟ ଏଇଟା କି ଆମର୍ ବରଗଡ଼ ଜିଲ୍ଲାରେ ବେଶୀ ମାତ୍ରାରେ ବଢ଼ି ଚାଲଲାନ, ଯେନ୍ଟା କି ଏସ୍କୋବ ହେଲା, ଡ୍ରଗ୍ସ ହେଲା, ଇଞ୍ଜେକ୍ସନ ହେଲା, ଇ ଜିନିଷ୍ ମାନେ ବେଶୀ ବଢ଼ି ଚାଲଲାନ। ଆର୍ ସେଥିର୍ ଲାଗି ଆମର୍ ଯେନ୍ ଅଛନ୍ ଆଜ୍ଞା ମାନେ, ସେମାନେ ବିଲ କିଛି ପଦକ୍ଷେପ ନାଇଁ ନେବାର୍, ଯେନ୍ଟା କି ନେବାର୍ କଥା, ଜରୁରୀ ଏ ବିଲ। ଆଉ ଦେଖବାର୍ କେ ଗଲେ ଆମର୍ ଇହାଦେ ଭବିଷ୍ୟତ ପିଲା ଛୁଆ ମାନେ ଯେନ୍ ଅଛନ୍, ସେ ପିଲା ଛୁଆ ମାନେ ସେଥିର୍ ବ୍ୟବହାର ଜହ କରୁଛନ୍। ତ ସେଥିର୍ ଲାଗି ଆଜିର୍ କୋଶଲ ସେନା ତିନିଟା ଦଫା ନେଇକରି କଲେକ୍ଟର ଆଜ୍ଞାକୁ ଗୁଟେ ମେମୋରାଣ୍ଡମ୍ ଦେବାର୍ ଲାଗି ଆସିଛୁଁ।